ଆଜି ମୋର୍ ସକାଲଟା ଆରମ୍ଭ ହେଇଗଲା ଚା'ରୁ। ଆଉ ଆଜି ମୁଇଁ ବନେଇ ଦଉଛେଁ ଗୁରସ୍ ଚା। ଆଉ ସକାଲୁ ଚା ଟିକେ ନି ପିଇଲେ ତ ଶାନ୍ତି ନି ଲାଗେ, ହେଥିର୍ଲାଗି ପହେଲା ଚା ଟିକେ ବସେଇଦେଲି। ତାପରେ ଦେଖୁନ୍, ଏଇଟା ଇଣ୍ଡକ୍ସନରେ ବସେଇ ଦେଇଛେଁ ଭାତ୍। ଆଉ ଜଲଖିଆ ପତର କଥା ପଛେ ଚିନ୍ତା କରସିଁ ମୁଇଁ, ପହେଲା ରନ୍ଧା ବଢ଼ା ଚିନ୍ତା। ତ ଏଇଟା ଆମିଲର ଲାଗି ବି ସିଝା ସୁଝି କରିଦେଇଛେଁ ସବୁକେ। ଆଉ ଆମିଲ ଟିକେ ରାନ୍ଧମି ଆଉ ତରକାରୀ ଟିକେ ରାନ୍ଧମି। ତ ଏଇଟା ଦେଖୁନ୍, ଚନାକେ ବୁତରେଇଥିଲି ରାତିନୁ, ଆଉ ଏଥିରେ କରିଦେମି ଚନା ତରକାରୀ। ତ ଦେଖୁନ୍, ମୁଇଁ ସକାଲୁ ପରେଟା ଟିକେ ବି ବନେଇ ଦଉଛେଁ, ଏଇଟା ଜଲଖିଆ ଲାଗି ଏ। ଆଉ ମୁଇଁ ଏକା ସାଙ୍ଗେ ସବୁ କରସି ବେଲେ ମତେ ସ୍କୁଲ ଯିବାର ଥିସି, ହେଥିର୍ଲାଗି ଜଲଖିଆ ବି ଆଉ ଭାତ୍ ବି ସବୁ ଏକା ସାଙ୍ଗେ ମୁଇଁ ରାନ୍ଧି ଦେସି। ତ ସବୁ ହେଇଗଲା, ଦେଖୁନ୍, ମୋର୍ ଭାତ୍ ବି ରେଡ଼ି ହେଇଗଲା, ଆଉ ତାର୍ ସାଙ୍ଗେ ସାଙ୍ଗେ ମୋର୍ ଆମିଲ୍ ବି ରେଡ଼ି ହେଇଗଲା। ତ ଆମିଲ୍ କେନ୍ତା ଡେଲିସିୟସ୍ ଦିଶୁଛେ ନା, ବହୁତ ବଢ଼ିଆ ଲାଗୁଥିଲା, ଯେନ୍ତା ଦିଶୁଛେ ହେନ୍ତା ଲାଗୁଥିଲା, ଆଉ ବହୁତ ଡେଲିସିୟସ୍ ଦିଶୁଛେ ବି ଆଉ ଲାଗୁ ବି ଥିଲା। ତାପରେ ଦେଖୁନ୍, ଏଇଟା ଆଲୁ ଆଉ ଚନାର ତରକାରୀ। ଏତ୍କି ଜିନିଷ୍ କରୁନ୍ କରୁନ୍ ତ ମତେ 9 ବାଜି ଯାଏସି, ଆଉ ଅତକା ବି କରି ନି ହୁଏ। ଯେତ୍କି ପାରସି ମୁଇଁ ହେତ୍କି ଏକା କରସି। ଅତକା କରିକିରି ଗୁନ୍ଦଲେ ହେବାର ଅପେକ୍ଷା ଯେତ୍କି ହଉଛେ ହେତ୍କି କରବାଟା ଭଲ୍। ତାପରେ ଦେଖୁନ୍, ଏଇଟା ମୋର୍ ଟିଫିନ୍କେ ବି ପ୍ୟାକ୍ କରିଦେଲି, ଆମିଲ୍, ଭାତ୍ ଆଉ ତରକାରୀ। ଆଉ ତାର୍ ସାଙ୍ଗେ ଯଦି ହେବା ବେଲେ ବରି ବୁରା ଟିକେ ଦୁଇ ପହରେ ଛାନିକିରି ଖାଏବେ, ବାକି ମୁଇଁ ତ ଏନ୍ତା ଏକା ଖାଏମି ସାଦା ସିମ୍ପଲ୍। ଆଉ ଆପଣମାନଙ୍କୁ ଯଦି ଭଲ୍ ଲାଗୁଛେ, ସେୟାରଟେ କରିଦଉନ୍।